ଜୟ ମା ସମଲେଇ। ସମସ୍ତଙ୍କୁ ମୋର୍ ଜୁହାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆଉ ଇଟା ମୁଇଁ ଆସୁଛେଁ ଆଜକା ଖେତ୍କେ। ଖେତେ ଗଲା ବାଟେ ଇଟା ପାଏନ୍ କେତେ ଦେଖୁନ୍, ଯେହେତୁ ଆମର୍ ବାହାଲ୍ ଏରିଆ ଏ ଆଉ ନଦୀ ବି ପାଖେ ଅଛେ, ସେଥିର୍ଲାଗି ଇଟା ଏନ୍ତା ପାଏନ୍ ଅଛେ। ଆଉ ପାଏନ୍କେ ଦେଖିକରି ମତେ ଛୁଇଁବାର୍କେ ମନ୍ ଲାଗଲା, ସେଥିର୍ଲାଗି ମୁଇଁ ଟିକେ ପାଏନ୍ ଛୁଇଁଦେଲି। ଆଉ ତାର୍ ପରେ ମୁଇଁ ଗଲି କପା ନିକେ, କପା ଗଛ୍ ମାନେ କେନ୍ତା ହେଇଛେ ବୋଲିକରି ଦେଖିଲି ଆଉ ସବୁଆଡ଼େ ବୁଲି ଆସ୍ଲି। ଆଉ ଫିର୍ ଗଲି ମୁଇଁ ପୋକଡ଼ ବୁଟା ନିକେ। ଇ ବର୍ଷ ମୁଇଁ ଫାର୍ଷ୍ଟ ଟାଇମ୍ ଇଟା ଖେତ୍କେ ଆସିଛେଁ, ତ ସବୁଆଡ଼େ ଟିକେ ବୁଲି ଦେଖୁଛେଁ। ଆଉ ପୋକଡ଼ ମାନେ ଯେତ୍କି ବତରି ଥିଲା, ସେଟା ସବୁ ମୁଇଁ ତୁଲି ଆନ୍ଲି। ଆର୍ ପଲେଇ ଗଲି ଆମର୍ ଧାନ୍ ଡୁଲି ନିକେ। ଦେଖୁନ୍, ଆମର୍ ଧାନ୍ ଡୁଲିରେ ଚାଲିଛେ ପହ୍ଲା ରୁଆ। ଆଉ ଇନ କିଏ କିଏ ପାଏନ୍ ପିଇବେ କେଁ ବୋଲି ଦେଖିଲି, ଆରୁ ଯେନ୍ ମାନେ ପାଏନ୍ ପିଇବେ ସେମାନକେ ପାଏନ୍ ଦେଲି। ଆଉ ଇ ବର୍ଷ ମୁଇଁ ଫାର୍ଷ୍ଟ ଟାଇମ୍ ଆସିଛେଁ ବିହା ହେଲା ବର୍ଷୁ ପହ୍ଲା ରୁଆକେ। ଆଉ ମୁଇଁ ତ ପହ୍ଲା ରୁଆ କେଭେ ନାଇଁ ଦେଖିଥାଇ, କେନ୍ ହେଲା କି ମୋର୍ ମା ଘର୍ ବଲାଙ୍ଗୀର ଆଉ ମୁଇଁ ବଲାଙ୍ଗୀରରେ ରହୁଥିଲି। ଆଉ ମୋର୍ ମା ଘରର୍ ବି ଗାଁ ଅଛି ଆଉ ଖେତ୍ ଅଛି। ଆଉ ଛୋଟ୍ ଥିଲା ବେଲେ ଆମେ ବି ଯାଉଥିଲୁ ଗାଁକେ ଆଉ ଖେତ୍କେ ବି ଟିକେ ଟିକେ ଯାଉଥିଲୁ। ଆଉ ବଡ଼୍ ହେଲା କି ପଢ଼ା ଲେଖା କଲୁ ଆଉ ଗାଁକେ ଜହ ନାଇଁ ଯାଇପାରିନୁ, ସେଥିର୍ଲାଗି ଆମେ ଟିକେ ନାଇଁ ଜାନି ଚାଷ୍ ବାସ୍ ବିଷୟରେ। ବାକି ଇଟା ନି ସେ ଯେ କେଭେ ନାଇଁ ଜାନେ ବୋଲିକରି, ଯେହେତୁ ଆମର୍ ଖେତ୍ ବାଡ଼ି ଅଛେ ତ ଯେଭେ ହେଲେ ତ କରବାର୍କେ ପଡ଼ବା ଚାଷ୍ କାମ୍। ଆଉ ଯେନ୍ଟା ନାଇଁ ଜାନିଥିଲେ ବି ସେଟା ତ କରବାର୍କେ ପଡ଼ବା, ଆର୍ କରି କରି ଏକା ଜାନି ହେବା। ତ ଏନ୍ତା ମାନେ ନି ସେ ଯେ ନି କରେଁ ବୋଲିକରି, ଯାହା ଜାନ୍ମି ସେଟା କର୍ମି। ଆଉ ଆଜି ବି ମୁଇଁ ଡୁଲିକେ ଉତ୍ରି କରି ଦେଖ୍ମି କେଁ ବୋଲି କହେଲି ଯେ ଗାଧି କରି ଆସିଛୁ ବେଲେ ନାଇଁ ହୁଏ ବୋଲିକରି କହେଲେ। ଯେହେତୁ ଆମର୍ ଇନ କାଦୁ ଯାତ୍ରା ନାଇଁ ସରବାର୍ ତେଲ୍, ତ କାଦୁ ଯାତ୍ରା ନି ସରଲା ତ ଗାଧି କରି ନି କରନ୍ ବୋଲିକରି କହେଲେ। ଆଉ ତାପରେ ମୁଇଁ ଇଟା ମୋର୍ ଶଶୁରକେ ଭାତ୍ ଦଉଛେଁ। ତାର୍ପରେ ମୁଇଁ ଇଟା ଭାତ୍ ଦେଇ ସାରିଲା ପରେ ଘରକେ ଯାଉଛେଁ। ଦେଖୁନ୍, ନଦୀ ରାସ୍ତା କେନ୍ତା ହେଇଛେ ଆମର୍ ରାସ୍ତା। ଆଉ ଯଦି ମୋର୍ ଭିଡ଼ିଓ ଟିକେ ଭଲ୍ ଲାଗଲା ତାହେଲେ ଲାଇକ୍ କରବେ ଆଉ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ଟିକେ କରିଦେବେ। ଜୟ ମା ସମଲେଇ।